ସମ୍ବଲପୁରର ମାଟି ପାନି ଝରସି ହୀରା ନୀଲା, ସମ୍ବଲପୁରର ମାଟି ପାନି ଝରସି ହୀରା ନୀଲା, ଧଏନ୍ ଧଏନ୍ ସମଲେଇ ମା'ଗୋ, ଧଏନ୍ ଧଏନ୍ ତୋର୍ ଲୀଲା। ମୁଇଁ ସୁଜିତ, ଆମର୍ ସମ୍ବଲପୁରୀ ଜଲବାର ପରିବାରର ବଡ଼ ବଡ଼ଖା, କକା, ଅଜା, ଦଦା ଯାହା ଅଛନ୍, ସମକୁ ମୋର୍ ନୂଆଖାଇ ଜୁହାର ଆଡଭାନ୍ସ। ଆଉ ଆମର୍ ପଶ୍ଚିମ ଓଡ଼ିଶାର ବଡ଼ଖା ତିହାର ନୂଆଖାଇର ସମକୁ ହାର୍ଦ୍ଦିକ ଶୁଭେଚ୍ଛା ଆର୍ ଶୁଭକାମନା। ଜୁହାର ଜୁହାର ମା ସୁରସୁରୀ ଗୋ, ଜୁହାର କରୁଛେଁ ତତେ। ଜୁହାର ଜୁହାର ମା ସୁରସୁରୀ ଗୋ, ଜୁହାର କରୁଛେଁ ତତେ। ପଶ୍ଚିମ ଓଡ଼ିଶାର ନୂଆଖାଇ ଆସୁଛେ, ତୁଇ ରହିଛୁ ସମକିରି ହିତେ। ମୁଇଁ ଆପଣମାନଙ୍କର ଆଦରର ଦଣ୍ଡ ସମ୍ରାଟ, ଓଡ଼ିଶା ସଙ୍ଗୀତ ନାଟକ ଏକାଡେମୀ ପୁରସ୍କାର ପ୍ରାପ୍ତ ରସିକ ସାହୁ। ପଶ୍ଚିମ ଓଡ଼ିଶାର ଯେତ୍କି ବଡ଼ଖା ସମକୁ ମୋର୍ ଜୁହାର, ଆର୍ ଯେତ୍କି ସାନ୍ ଅଛନ୍ ସମକୁ ମୋର୍ ହାର୍ଦ୍ଦିକ ଅଭିନନ୍ଦନ। ପଶ୍ଚିମ ଓଡ଼ିଶା ଦଣ୍ଡ ମହାସଂଘ ତରଫରୁ ଯେତ୍କି ଦଣ୍ଡ କଳାକାର ଅଛନ୍ ସମସ୍ତଙ୍କୁ ମୋର୍ ହାର୍ଦ୍ଦିକ ଅଭିନନ୍ଦନ। ସମସ୍ତଙ୍କର ମଙ୍ଗଳ ହଉ, ସମସ୍ତଙ୍କର ଦଣ୍ଡପାଟି ଭଲସେ ଚଲୁ, ସମସ୍ତେ ଖୁସି ଥାଉନ୍, ଇ କାମନା ରଖିକରି ମୋର୍ ବକ୍ତବ୍ୟକେ ବନ୍ଦ କରୁଛେଁ। ଆସୁଥିବା 2024ର ନୂଆଖାଇ ଜୁହାର। ଆପଣମାନଙ୍କୁ ମୁଇଁ ହାର୍ଦ୍ଦିକ ଅଭିନନ୍ଦନ ଜଣାଉଛେଁ ଯେ ମୁଇଁ ଯେନ୍କେ ଗଲେ ବି ଗୁଟେ କଥା ଦେଖବାର୍କେ ପାଉଛେଁ। ଆରେ ଶୁନ୍ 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 ସୁନ୍ନାତିଆ ପିଲା, ଆରେ କଲି ଯୁଗର୍ ପାଲା, ବିଲାତି କୁକୁର୍ ଗୁରସ୍ ପିଉଛେ, ଦାମୁର୍ ରହୁଛେ ଭୁକେ, ବୁଆକେ ରଖିଛନ୍ ଭୁକ ଉପାସେ, ଶଲାକେ ରଖିଛନ୍ ସୁଖେ। ଇ ସବୁ କଥା ଜାନି ଶୁନିକିରି କାନେ ଲଗେଇ ଦେ ତାଲ୍ଲା, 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 ସୁନ୍ନାତିଆ ପିଲା। ଆପଣମାନଙ୍କୁ ନମସ୍କାର। ମୁଇଁ ହଉଛେଁ ଗୋବିନ୍ଦ ଷାଣ୍ଢ, ଗାଁ ମୋର୍ ମହଦା। ଆରୁ ମୁଇଁ ନୂଆଖାଇର ଅଭିନନ୍ଦନ ଜଣାଇବାର୍ ଲାଗି ଆପଣମାନଙ୍କୁ ଜଣାଉଛି। ନୂଆ ଧାନ୍କେ ନୂଆ ମନ୍, ନୂଆ ଧାନ୍କେ ନୂଆ ମନ୍, ଅଇନ୍ ଅଇନ୍କା ଆପନ୍, ଦରକାର୍ ନାଇଁ ଟକା ପଏସା, ମିଲିମିଶି ଥାଉ ଆମର୍ ମନ୍। ନୂଆ ଧାନ୍କେ ନୂଆ ମନ୍, ଅଇନ୍ ଅଇନ୍କା ଆପନ୍, ଦରକାର୍ ନାଇଁ ଟକା ପଏସା, ମିଲିମିଶି ଥାଉ ଆମର୍ ମନ୍, ମିଲିମିଶି ଥାଉ ଆମର୍ ମନ୍। ଜୁହାର୍ ଜୁହାର୍ ମା ମେଟାକାନି ଗୋ, ଜୁହାର୍ ଜୁହାର୍ ସମଲେଇ, ପଶ୍ଚିମ ଓଡ଼ିଶାର ସମକୁ ଯେତେ ନୂଆଖାଇ ଜୁହାର୍ କରୁଛେଁ ମୁଇଁ, ଜୁହାର୍ କରୁଛେଁ ମୁଇଁ, ଜୁହାର୍ କରୁଛେଁ ମୁଇଁ। ଜୁହାର୍, ମୋର୍ ନାଁ ହଉଛେ ଜିତେନ୍ଦ୍ର ବଘାର୍, ମୋର୍ ଘର୍ ହଉଛେ କଦଲୀପାଲି। ଯେତେ ଗଲେ ଅଛନ୍ ପଶ୍ଚିମ ଓଡ଼ିଶାର ବଡ଼ ବରଖା, କକା, ବବା, ମାମୁଁ, ମାଇଁ, ସମକୁ ଯେତେ ମୋର୍ ତରଫରୁ ଆଡଭାନ୍ସ ନୂଆଖାଇ ଜୁହାର୍ ଆର୍ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। ହଁ ଆଜ୍ଞା, ଆଜି ଗଣେଶ ପୂଜା, ଆର୍ ଇ ଗଣେଶ ପୂଜା ଉପଲକ୍ଷେ ରାମପୁର କଣ୍ଟାପାଲି ଠାନେ ମୁଇଁ ଗୁଟେ ନୂଆ ଦଣ୍ଡ ପାର୍ଟି କରିଛେଁ। ପାର୍ଟିର୍ ନାଁ ହଉଛେ ଜୟ ମା ରାମଚଣ୍ଡୀ ଦଣ୍ଡ ନୃତ୍ୟ। ଆମର୍ ପ୍ରୋଗ୍ରାମ ସେଠାନେ ଅଛେ। ଆର୍ ଆପଣମାନେ ବି ଆମର୍ ପାର୍ଟିକେ ଯୋଗାଯୋଗ କରବେ ଆର୍ ଆମର୍ ପାର୍ଟିର୍ ମଜା ନେବେ। ନମସ୍କାର। ଯେତେବେଲେ ଦର୍ଶକ ଅଛନ୍, ଆଜି ରାମପୁର କଣ୍ଟାପାଲିକେ ଆସୁନ୍, ମଜା କର୍ମା, ମସ୍ତି କର୍ମା, ଏନ୍ଜୟ କର୍ମା। ଆଉ ଆପଣମାନଙ୍କର ଏନ୍ତା ପ୍ୟାର୍ ଥାଉ, ସପୋର୍ଟ ଥାଉ। ଆପଣମାନେ ସମ୍ବଲପୁରୀ ଜଲବାର ଚ୍ୟାନେଲ୍କେ ନାଇଁ ଭୁଲବେ, ସେୟାର କରବେ, ଲାଇକ୍ କରବେ, କମେଣ୍ଟ କରବେ। ନମସ୍କାର। ଆର୍ ନୂଆଖାଇ ଜୁହାରଟାକେ ଆପ୍ୟାୟିତ କର୍ମା। ତୋର୍ ପାଦେ କରୁଛେଁ ଦଇନି, ତୋର୍ ପାଦେ କରୁଛେଁ ଦଇନି ଗୋ ମା ବୀଣାପାଣି, ତୋର୍ ପାଦେ କରୁଛେଁ ଦଇନି। ସାହା ହୁଅ ମରାଳ ବାହିନୀ, ସାହା ହୁଅ ମରାଳ ବାହିନୀ ଗୋ ମା ବୀଣାପାଣି, ତୋର୍ ପାଦେ କରୁଛେଁ ଦଇନି। ବିଦ୍ୟାଦାତ୍ରୀ ସରସ୍ୱତୀ ମା ଗୋ ଭଗବତୀ, କଣ୍ଠେ ବସି ସାହା ହୁଅ ଘେନ ମୋର୍ ମିନତି। ବିଦ୍ୟାଦାତ୍ରୀ ସରସ୍ୱତୀ ମା ଗୋ ଭଗବତୀ, କଣ୍ଠେ ବସି ସାହା ହୁଅ ମା ଗୋ ଭଗବତୀ। ଢାପି ରଖ ତର୍ପଣ ତ କାନି, ଢାପି ରଖ ତର୍ପଣ ତ କାନି ଗୋ ମା ବୀଣାପାଣି, ତୋର୍ ପାଦେ କରୁଛେଁ ଦଇନି। ତୋର୍ ପାଦେ କରୁଛେଁ ଦଇନି ଗୋ ମା ବୀଣାପାଣି, ତୋର୍ ପାଦେ କରୁଛେଁ ଦଇନି।